Hey YouTube family, good morning, welcome back to my new vlog. ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ସକାଲର୍ ଟାଇମ୍ ହେଇଛେ 6 ବାଜିକରି 30 ମିନିଟ୍ ଆର୍ ମୁଇଁ ଉଠି ଯାଇଛେଁ। ତ ଇଟା ମୁଇଁ ଛାତ୍ ଉପରକେ ପଲେଇ ଆସିଛେଁ ଆଉ ଆଜି ପାଗ୍ ପୁରା କ୍ଲିୟର ଅଛେ ଆଉ ଏବେ ସୂର୍ଯ୍ୟ ବି ଉଦୟ ହଉଛନ୍। ତ ମୁଇଁ ଏବେ ଗାଧେଇ ଯିବି ଆଉ ଗାଧେଇ କରି ଆସଲା ପରେ ମୋର୍ ଦୁକାନକେ ଯିବି। ତ ଇଟା ବାହାରେ ଗାଡ଼ି ଥିଲା, ତ ପୁରା ଓସ୍ ପଡ଼ିଛେ, ତ ପହେଲା ଟିକେ ପୁଛି ଦଉଁ ଆଉ ତାପରେ ଯିମା। A few moments later. ଏକ୍ଚୁଆଲି ଖେତ୍ ଆଡ଼େ ମୁଇଁ ବହୁତ ଦିନ ହେଲା ନାଇଁ ଆସିଥାଇ, ତ ଏବେ ବୁଲି ଆସିଛେ। ଆଉ ପୁରା ଧାନ୍ ମାନେ ମସ୍ତ ହେଇଛେ। ଆଉ ଏବେ ମଝାନେ ବର୍ଷା ହେଲା ଯେ ପୁରା ଡୁଲି ମାନେ ଭରି ଯାଇଛେ, ତ ପାନିର୍ ତ ପ୍ରୋବ୍ଲେମ୍ ନାଇଁ ନା। ସଫା କରା ହେଇଥିଲା, ତ ମୁଇଁ ଆଇରନ୍ କରିଦେସି ପ୍ୟାଣ୍ଟ ସାର୍ଟକେ। ମୁଇଁ ଏବେ ଗାଧି ଗୁଧା କରି ରେଡି ହେଇଯାଇଛେ, ଆଉ ଏବେ ନାସ୍ତା ଖାଇବି, ଆଉ ନାସ୍ତାନେ ଅଛେ ଚା ଆଉ ରୁଟି। ତ ଏବେ ମୁଇଁ ନାସ୍ତା ଖାଇସାରିଛେଁ, ଆଉ ଏବେ ମୁଇଁ ଯିବି ମୋର୍ ଦୁକାନ। ସେନୁ ଆସଲା ପରେ ଦେଖମା ଆଗକେ କାଣା ସିନ୍ ରହୁଛେ ଯେ। ତ ଏବେ ଇଟା ମୁଇଁ ଘରକେ ପହଞ୍ଚି ଯାଇଛେଁ, ଆଉ ଏବେ ଗୋଡ଼ ହାତ ଧୋଇବି, ଆଉ ଖାନା ଖୁନି ଖାଇ ସାରଲା ପରେ ମୁଇଁ ଖରିଆ ରୋଡ଼ ଯିବି। ତ ଖରିଆ ରୋଡ଼ ଯିବାର ପ୍ଲାନ୍ ତ ଅଛେ, ବାକି ସକାଲେ ପାଗ୍ ପୁରା ମସ୍ତ ଥିଲା। ସବୁଆଡ଼େ ପୁରା ମେଘ ମେଘ କରି କରି ଜଷ୍ଟ ଭୁରି ଭୁରି କରିଛେ। ତ ଦେଖମୁ ଖରିଆ ରୋଡ଼ ଯି ହଉଛେ କି ନାଇଁ ଯେ। ପ୍ରିନ୍ସ ତ ଘରେ ନି ନା, କାଇଁ ଯାଇଛେ ଯେ ଦେଖମୁ। ତ ପ୍ରିନ୍ସ ଇଟା ବୁଲି ଯାଇଥିଲା ଆର୍ ଏବେ ଆସୁଛେ ଘରକେ। ପଢ଼ତୁ କି ନି ବାବୁ ଟିକେ? Oh my God! ଇଟା ମୁଇଁ ଖାନା ଖୁନି ଖାଇ ସାରିଛେ, ଆଉ ଇଟା ପ୍ରିନ୍ସ ଆନିଛେ ଅଣ୍ଡା। ତ ଇଟା ବହୁ ଜହ୍ନି ଜୁହ୍ନା ନି କରି ଯିବ, ଖରିଆ ରୋଡ଼ ଗଲେ ବୋଲୁଛନ୍, ଆଉ ମୁଇଁ ନି କରି ଯିବି। ଆଉ ଫେର୍ ଇଟା ପ୍ରିନ୍ସ ଚାଲଲା ସାଇକେଲ ଧରି କରି ବୁଲି। ତ ଇ କେତେବେଲେ ବି ଘରେ ନାଇଁ ଥାଏ, ସବୁବେଲେ ସାଇକେଲ ଧରି କରି ବୁଲୁଛେ, ଆଉ ପାଠ ପଢ଼ାପଢ଼ି ତ ବିଲକୁଲ ତାର୍ ନା ନି। ତ ମୁଇଁ ଅଧା ଘଣ୍ଟା ଘଣ୍ଟେ ଭଳିଆ ପୁରା ରେଷ୍ଟ କଲି, ଆଉ ତାପରେ ମୁଇଁ ଇଟା ଖରିଆ ରୋଡ଼ ଯିବା ଲାଗି ବାହାରି ଯାଇଛେଁ। ତ ଇଟା ବହୁ ଯେନ୍ ଜହ୍ନି ଆରୁ କାଁ କାଣା ନେବା ବୋଲି କରି କହିଥିଲେ, ତ ସେଟା ଦେଇଛନ୍। ଗାଡ଼ିନେ ପେଟ୍ରୋଲ କମ୍ ଅଛେ, ସେଥିର୍ ଲାଗି ଗାଡ଼ିନେ ଟିକେ ପେଟ୍ରୋଲ ଭରିଦେମୁ, ଆଉ ତାପରେ ଆଗକେ ଯିମା। ମୋବାଇଲ ରିପେୟାରିଂ ଦୁକାନକେ ଟିକେ ମୁଇଁ ଆସିଥିଲି, ଆଉ ଇଟା ମହେନ୍ଦ୍ର ଭାଇ ବସିଛନ୍। ଇଟା ଅଭିରକେ ଦେଖ, ମୁଇଁ ଇଟା ଘର ପହଞ୍ଚି ଯାଇଛେଁ ଏବେ ଖରିଆ ରୋଡ଼କେ, ଆଉ ଅଭିର ଚୁଲ୍ ବଡ଼ା କହୁଥିଲା। ଅଭିରର ନୂଆ ବଲ୍ ଆସିଯାଇଛେ, ତ ଖୁବ୍ ଖୁସ୍ ହଉଛେ ସେ। ଇଟା ଖାଇ ଯାଉଛେଁ, ଆଉ ପୂଜା ଭାତ ଭୁତି ବାଢୁଛନ୍ ଇଟା। ଅଭିରକେ ଭାତ ଖାଇବା ବେଲାକେ ଇଟା ବଲ୍ ଖେଲୁଛେ। ତ ଏବେ ଟାଇମ୍ ହେଇଛେ ରାତିର୍ 11 ବାଜିକରି 5 ମିନିଟ୍, ଆଉ ମତେ ବହୁତ ନିଦ୍ ବି ଲାଗଲା ନା। ତ ମୁଇଁ ଏବେ ଶୁଇଛେଁ, ଆଉ ସବେ ଶୁଇ ସାରଲେ ନା। ତ ମୁଇଁ ଭିଡ଼ିଓ ଏଡ଼ିଟିଂ କରବି, ତାପରେ ଅପଲୋଡ଼ କରବି, ତାପରେ ଶୁଇବି। ଯଦି ଆପଣମାନକେ ଇ ଭିଡ଼ିଓ ଯଦି ଭଲ୍ ଲାଗୁଛେ, ତାହେଲେ ଲାଇକ୍ ଗୋଟେ କରିଦେବେ, ଆର୍ ଯେନ୍ମାନେ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। Thank you so much for watching. Bye.